Hello friends, welcome to our YouTube channel Ashwini Mani Vlogs. ଆଉ ଆମେ ସବୁ ଇହାଦେ ବାହାରି ପଡଲୁନ ମୋର୍ ସାଙ୍ଗର ଭୋଜି ଖାଇ, ତାର୍ ବହେନର। ଘରେ ଟିକେ ଡେରି ହେଇଗଲା ଆମକୁ ଟିକେ, ଆଉ ଟିକେ ଜଲ୍ଦି ଯିବା କଥା ଯେ, ବାକି ବାହାରି ନାଇଁ ହେଲା। ଆଜ୍ ସବୁ ବାହାରି ରେଡି ହେଇଗଲାନ, ବସିଛନ୍ ଦେଖ ସବୁ। ଇଆଡ଼େ ବାବୁ ଆମର ବସି ଯାଇଛେ, ସିଆଡ଼େ ବାପା, ଇଆଡ଼େ ମାନି, ଆଉ ଇଆଡ଼େ ଆମର ଡ୍ରାଇଭର ଅଜିତ ବାବୁ। ହେଲେ ଡେରି ତ ହେଇଗଲାନ, ଟିକେ ପହଞ୍ଚିମା। ସିଆଡ଼ୁ ଗଲୁ ବୋଲେ ଷ୍ଟେସନରେ ଗେଟ୍ ପଡ଼ିଥିଲା ବୋଲେ, ଇଆଡ଼େ ରେମେଡ୍ ନୁ ହେଇକି ଯିବା ପଡ଼ବା, ହେଥିର୍ଲାଗି ଆଉ ଟିକେ ଡେରି ହେଇଗଲା ଆଉ। ସିଧା ଗଲେ କେତେ ଯିବ? ଚାଲୁନ୍ ଫେର୍ ସେନ୍କେ ଯିମା, ଡେରି ହେଇଗଲାନ ପରେ ଟିକେ। ଦେଖମା, ଜାଣା କହେବା ଦେଖମା ଟିକେ ଆଉ। ଚାଲୁନ୍ ଫେର୍ ସେନ୍କେ ଭେଟ୍ ଭାଟ୍ ଫେର୍। Okay, bye. Show friend, ଇଟା ପଲେଇ ଆଇଲା କ୍ଷେତରାଜପୁର ମାର୍କେଟ। ଲାଗିଛେ ଗାଡ଼ି ମାନେ ଇଟା। ବହୁତ ଭିଡ଼ ଚାଲିଛେ କ୍ଷେତରାଜପୁର ଆଜି ବି, ଦ୍ୱିପହରେ ବି ବନ୍ଦ ନାଇଁ ହେବାର। ଏଟା ଅଛି ଦେଖୁନ୍ କ୍ଷେତରାଜପୁର। ସିଆଡ଼ୁ ପଲାମା, ଇଆଡ଼ୁ ବି ବନ୍ଦ ଅଛେ ବଇଲା ହେଲାନ ଫାଟକଟା। ଯେନ୍ ଦି ଯିବୁ ସେ ଫାଟକ ବନ୍ଦ ହେଇଯାଉଛେ ରେ ବାବୁ। ସେ ବାଟୁ ଯାଇଥିଲେ ମଜା ହେଇଯିବ। ହଁ, ହେଇଯିବା ପଛେ। ଏ ଓଭରବ୍ରିଜଟା କେନୁ କେନେ ଖୁଲଲା ସେ? ଫାଟକ ବନ୍ଦ ହେଇଯାଇଛି। ଚାଲ ଲଗା। ଏ ଆଡ଼ୁ କେନ? ଇଆଡ଼େ କାଇଁ ଯାଉଛୁ? ଫାଟକ ରାସ୍ତା ସିଆଡ଼େ ଅଛି, ଭୁଲ ପଲେଇଲା ଆମେ। ଚାଲ ଇଆଡ଼ୁ। ଓଭରବ୍ରିଜ ଦୁସରା ଆଡ଼େ ରହିଗଲା, ଆମେ ଦୁସରା ଆଡ଼େ ପଲେଇ ଆଇଲା। ଏଇଟା ଓଭରବ୍ରିଜ ରହିଗଲା। ଉପରେ ହବ। ହଁ। ରାସ୍ତାଟା କେନ୍ ଆଡ଼େ ଅଛେ? ସିଆଡ଼େ ଅଛି। ଇ ରାସ୍ତାରେ କେନ୍ ଯାଇଛେ ତଲେ? ତ ଟ୍ରେନ୍ ଆଡ଼େ ସିଆଡ଼ୁ ମୁଲା ଛେ ପଲାମା ଆଡ଼ୁ ଚାଲ୍। ଏ ଉପର ବାଟେ ଯାଇ ଦେଖମା। କେନ୍ ଉପର ବାଟେ ଯାଇ? ବ୍ରିଜ ଉପର ବାଟେ ଯିମା। ଜି। ଓକେ। ଉପରେ ଏତ୍କି ବେଲା ଫେର୍ ଉପରେ ଚଲଲେ ଫେର୍ କଥା ଲାଗମା ଫେର୍। ଚଲଉଛେ ଏଇଟା। ସୋ ଫ୍ରେଣ୍ଡ, ଆସିଗଲା ଓଭରବ୍ରିଜ ରାସ୍ତା କ୍ଷେତରାଜପୁର। ଦେଖମା କେନ୍ତା ଅଛେ ଯେ। ଏନ୍ତା କଟୁଛେ ଏଇଟା। ହଁ। ଆମେ ଟିକେ ଭୁଲ ପଲେଇ ଯାଇଥିଲା ଟିକେ। କେନ୍ ଆଡ଼େ ଆଇଥିଲା? ସିଆଡ଼ୁ। ଠିକ୍ ଅଛି। ଏବେ ଇହାନି ଭଲ ରାସ୍ତା ବନଲା ଏଇଟା ଲେକିନ୍। ବଢ଼ିଆ କେନା କେନ୍ଦ୍ରୀ ରାସ୍ତା ବନେଇଛେ ନାଇଁ? ହଁ। ଏଇଟା କୋଉ, ଇଏ, ସମ୍ବଲପୁର କେତେ ଷ୍ଟେସନ ପାର? ଏଟା ବି ଧନୁ ବ୍ରିଜ ବାଲା। ପୁରା ଧନୁ ବ୍ରିଜ ବନା ହେଇଛେ ଏଇଟା ପୁରାପୁରି। ଆପଣ ଏଟା ହେଲା ଷ୍ଟେସନ। ଏଇଟା ଫେର୍ ଚାଲିଛେ ଫ୍ରେଣ୍ଡ, ଦେଖୁନ୍। ଭଲ୍ ବ୍ରିଜ ବନା ହେଲା ଏଇଟା ଗୋଟେ ଲେକିନ୍। ଏଟା ଉତରି ଗଲା ଆମେ କ୍ଷେତରାଜପୁର ଓଭର ବ୍ରିଜ। ଆଉ ଏଇଟା ଆସିଲା ଆମର ନ୍ୟାସନାଲ ଫ୍ଲାଗ। ନା ଦେଖବାର କାଏ? ସିଧା। ଏଇଟା ସମ୍ବଲପୁର ରେଲୱେ ଷ୍ଟେସନ। ତ ଫାଇନାଲି ଗାଇସ୍, ଆମେ ସବୁ ପହଞ୍ଚି ଗଲୁନ ଏନକେ ସମ୍ବଲପୁର। ଆଉ ଭାଇ ନିକେ ଚାଲ। ସବୁଆଡ଼େ ନା ଦେଖ।